ଚ୍ୟାନେଲ୍ ଭିଲେଜ୍ ଲାଇଫଷ୍ଟାଇଲ୍ ସମ୍ବଲପୁରୀ ଭ୍ଲଗ୍ସ। ଗୁଟେ ଭଉଣୀ, ତାର୍ ମାନେ ସେ ବହୁତ ଥର ପଚରାଲେନ ଯେ ଯଦି ବି ଆମର୍ ପୋଷ୍ଟ ନି ରହେ, ଆମେ କାଣା କର୍ମୁ? କାଁ କରି ସେ ପ୍ରଶ୍ନଟା ପଚରାଲେ? ଯେହେତୁ ସେମାନଙ୍କୁ ବାରମ୍ବାର କୁହାହଉଛେ, ତମେମାନେ 7 ପାସ୍ କରିଛ, 8 ପାସ୍ କରିଛ, ମେଟ୍ରିକ୍ ପାସ୍ ନି କରି ତମେ ଜବ୍ରେ ରହିଯାଇଛ। ଏବେ ଗାଇଡ଼ଲାଇନ୍ ହିସାବେ ଏବେ ଯେନ୍ଟା କି କ୍ୱାଲିଫିକେସନ୍ ମାଗୁଛନ୍ ମେଟ୍ରିକ୍ ପାସ୍। ତ ଇଥିର୍ ଉପରେ କିଛି ଆପଣଙ୍କୁ ଇନଫର୍ମେସନ୍ ଦେମି। ଚାଲୁନ୍ ଦେଖମା ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ବିନା ସ୍କିପ୍ରେ ଭିଡ଼ିଓ ଦେଖୁନ୍, ସବୁ ବୁଝିପାରବେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଭିଡ଼ିଓ ଆରମ୍ଭ କରବାର ଆଗରୁ ଫ୍ରେଣ୍ଡସ୍, ଆପଣମାନେ ଯଦି ନୂଆ ଅଛନ୍ ଆମର୍ ଚ୍ୟାନେଲ୍ରେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସାଇଡ଼୍ରେ ଥିବା ବେଲ୍ ଆଇକନ୍ ଅଲ୍ ଜାଗାରେ ସିଲେକ୍ଟ କରିବେ, ତାହେଲେ ଆପଣମାନେ ସବୁ ଅପଡ଼େଟ୍ ଠିକ୍ ଟାଇମ୍ରେ ପାଇପାରବେ। ତ ଫ୍ରେଣ୍ଡସ୍ ଦେଖୁନ୍, ଆପଣମାନେ ଯେନ୍ ପଚରେଇଛନ୍ ଯେ ଏବର୍ ଗାଇଡ଼ଲାଇନ୍ ହିସାବେ ମେଟ୍ରିକ୍ ପାସ୍ କିମ୍ବା ଆମର୍ ଏମ୍ବିକେ ଦିଦି, ବ୍ୟାଙ୍କ ମିତ୍ର ଦିଦି ମାନଙ୍କରଟା ହଉଛେ +2 ପାସ୍। ତ ଆପଣମାନେ ଯଦି ଆଗରୁ ଏକା ଜବ୍ କରୁଛନ୍, ଆପଣମାନଙ୍କର କଣ୍ଟିନ୍ୟୁ ଚାଲିଛେ, ଆଗକେ ଯେନ୍ ଜବ୍ଟା କରିଛନ୍, ଏବର୍ ଗାଇଡ଼ଲାଇନ୍ ହିସାବେ ଯେନ୍ଟା ବି ଅଛେ, ଆପଣମାନେ ଯଦି କଣ୍ଟିନ୍ୟୁ କରିଛନ୍ ଜବ୍କେ, ତାହେଲେ ଆପଣମାନଙ୍କର ଉପରେ କିଛି ବି ନି ହୁଏ। କାଁ କରି ଆପଣମାନେ ଅଲରେଡ଼ି କାମ୍ କରି ସାରିଛନ୍। ତ ଆପଣମାନଙ୍କର ଯେନ୍ ଗାଇଡ଼ଲାଇନ୍ ଯେନ୍ ଟାଇମ୍ରେ ଅଛେ, ସେ ଗାଇଡ଼ଲାଇନ୍ ହିସାବେ ଯଦି ଆପଣମାନେ ଆପ୍ଲାଏ କରିଛନ୍, ସେ ଟାଇମ୍ରେ ଜବ୍ କଲେନ, ତ ଆପଣମାନଙ୍କୁ କିଛି ବି ନି ହୁଏ। ଯେ ଆପଣମାନେ ନି ଭାବୁନ୍ ଯେ ଆମେ 7 ପାସ୍ କରିଛୁଁ, ଏବର୍ ଗାଇଡ଼ଲାଇନ୍ ହିସାବେ ମେଟ୍ରିକ୍ ପାସ୍ ନଉଛନ୍, ତ ଆମେ କେନ୍ତା କରି କାମ୍ କରିପାରମୁ, ଆଉ ଆମକେ ବାହାର କରି ଦିଆଯିବା କେଁ? ଆପଣମାନଙ୍କୁ ବାହାର କରା ଦିଆନି ଯାଏ। କାଁ କରି ଆପଣମାନେ ଯଦି କହୁଛନ୍, ଆପଣମାନଙ୍କୁ ଗୁଟେ କଥା କହିଦଉଛେଁ, ଯେତେବେଲେ 7 ପାସ୍ ହେଇଥିଲା କିମ୍ବା 8 ପାସ୍ ହେଇଥିଲା, ମେଟ୍ରିକ୍ ପାସ୍ ତ ନି ମାଗିଥେ, ସେ ଟାଇମ୍ରେ ଏକା ଆପଣମାନଙ୍କର କାମଟା ଆପଣମାନେ କରି କରି ଦେଖେଇ ପାରିଛନ୍। ତ ଆପଣମାନଙ୍କୁ କେନ୍ତା କରି ବାହାର କରାଯିବା, ଆପଣମାନେ ନିଜେ କହୁନ୍। ତ ଆପଣମାନେ ନି ଡରୁନ୍ ଯେ ଆମକେ ବାହାର କରାଯିବା ବୋଲିକରି। ଆଉ ଯେନ୍ଟା ବି ଆପଣମାନଙ୍କୁ କୁହାଯାଉଛେ ଯେ ଜବ୍, ନି ଭାବୁନ୍ ଯେ ଆମର୍ ଜବ୍ଟା ପଲେଇ ଯିବା। ଆଜି ଯେନ୍ ଗାଇଡ଼ଲାଇନ୍ ଅଛେ, ସେ ଗାଇଡ଼ଲାଇନ୍ ହିସାବେ ଆମକେ ଯଦି ମାଗବାକେ ପଡ଼ବା ବେଲେ କାଁ କରି ଯାଉଛେ, ସେ ଆପଣମାନେ ସେ କାମ୍ ଏକା ଦଉଛନ୍। ଆଉ ଯେନ୍ ଗାଇଡ଼ଲାଇନ୍ରେ ଯେତେବେଲେ ବି ଅଛେ, ସେ ଗାଇଡ଼ଲାଇନ୍ ହିସାବେ ଆପଣମାନଙ୍କର ଜବ୍ଟା ସେତେବେଲକେ ଏକା ଆପଣମାନଙ୍କୁ କ୍ୱାଲିଫାଇ କରିଥିଲେ, ଆପଣମାନେ ସିଲେକ୍ସନ୍ ହେଇ ଆପଣମାନେ କ୍ୱାଲିଫାଇ କରିଥିଲେ, ଯେତେବେଲେ ଆପଣମାନଙ୍କୁ 7 ପାସ୍ କିମ୍ବା 8 ପାସ୍ ଯେନ୍ଟାକି ଆପଣମାନଙ୍କୁ କୁହାଯାଇଥିଲା। ତ ଆପଣମାନଙ୍କୁ ନି କେନ୍ତା ଭାବି ପାରୁଛନ୍ ଯେ ଆପଣମାନଙ୍କୁ ଏବର୍ ଜବ୍ ହିସାବେ ଆପଣମାନଙ୍କୁ ତାର୍ ମାନେ ଚାକିରିନୁ ବାହାର କରାଯିବା ବୋଲିକରି? ଇଟା ନି ସେ, ଆପଣମାନେ ନି ଭାବୁନ୍ ଆପଣଙ୍କୁ ବାହାର କରାଯିବା ବୋଲିକି। ଏନ୍ତା ଗାଇଡ଼ଲାଇନ୍ ଏକା ନିନ, ଯେନ୍ଟାକି 2022ରେ ଯେନ୍ ଲେଟର୍ଟା ଆସିଥିଲା, ଆପଣମାନେ ସମସ୍ତେ ଜାନିଛନ୍। ସେ ଲେଟର୍ ଉପରେ ଆପଣମାନଙ୍କୁ ସମସ୍ତଙ୍କୁ କୁହାଯାଇଥିଲା ଯେ ଆପଣମାନଙ୍କର ସାଲେରୀଟା 100% ଆପଣମାନେ ସମସ୍ତେ ପାଇବେ। ଆଉ ଯିଏ ଯିଏ ଆଗରୁ ଯେନ୍ତା ହିସାବେ କାମ୍ କରୁଛନ୍, ସେମାନଙ୍କର କାମ୍ ଏକା ରେଗୁଲାର ହେବା, ଆପଣମାନେ ଯେନ୍ତା କାମ୍ କରୁଛନ୍। ଆଉ ଆଗର୍ ଗାଇଡ଼ଲାଇନ୍ ହିସାବେ ଯିଏ ଯିଏ କାମ୍ ପାଇଛନ୍, ସେମାନଙ୍କୁ ବାହାର କରା ଦିଆଯି ନି ଯାଏ। ଆଉ ଏବର୍ ଗାଇଡ଼ଲାଇନ୍ ହିସାବେ, ଯେନ୍ ଗାଇଡ଼ଲାଇନ୍ ହିସାବେ ଯେ କି ମେଟ୍ରିକ୍ ପାସ୍ ହଉ, +2 ପାସ୍ ହଉ, ଯେନ୍ ପୋଷ୍ଟ ମାନେ ବାହାରୁଛେ, ଆଗକେ ସେମାନଙ୍କୁ ପୋଷ୍ଟିଂରେ ରଖାଯିବା। ଏନ୍ତା ନିସେ ଯେ ଆପଣମାନେ ଯେନ୍ କାମ୍ କରୁଛନ୍, ସେ କାମରୁ ଆପଣମାନଙ୍କୁ ମେଟ୍ରିକ୍ ପାସ୍ ନିସେ ବୋଲି ବାହାର କରା ନି ଯାଏ। ଆପଣମାନେ ନି ଭାବୁନ୍। ତ ଫ୍ରେଣ୍ଡସ୍, ଇଟା ଥିଲା ଆପଣମାନଙ୍କର ଲାଗି କିଛି ଇନଫର୍ମେସନ୍। ଆପଣମାନେ ସମସ୍ତେ ପଚରୁଥିଲେ ଯେ ଆମେ 7 ପାସ୍ କରିଛୁଁ, ଆମେ 8 ପାସ୍ କରିଛୁଁ, ଆମେ 9 ପାସ୍ କରିଛୁଁ, ମେଟ୍ରିକ୍ ପାସ୍ ନି କରି ଆମକେ ବାହାର କରାଯିବା କେଁ, ଆମର୍ ଦରମା କମ୍ ହେବା କେଁ? ଇଟା ବହୁତ ଜଣଙ୍କର ମନେ ଆଇଛେ ପ୍ରଶ୍ନ ଯେ ଆମର୍ ଆର ବର୍ଷର ହିସାବେ, ସମସ୍ତଙ୍କର ହିସାବେ ଆମର୍ ଦରମାଟା କମ୍ ହେବା କେଁ, ଆମେ ମେଟ୍ରିକ୍ ପାସ୍ ନି କରି ଯେ। ଇ ପ୍ରଶ୍ନଟା ଆସିଛେ। ହେଲେ ଫ୍ରେଣ୍ଡସ୍, ଆପଣମାନେ ନିଜେ ଭାବୁନ୍, ଆପଣମାନଙ୍କର ଯେନ୍ କାମ୍ ଯେତେବେଲେ ମାଗିଛନ୍, ସେ କାମଟା ଆପଣମାନେ ଦେଇଛନ୍, ତ ଆପଣମାନେ ନି ଭାବୁନ୍ ଯେ ଆପଣମାନଙ୍କୁ ବାହାର କରାଦିଆଯିବା। ହେଲା, ମୁଇଁ ଭାବୁଛେ ଆପଣମାନେ କିଛି ଇନଫର୍ମେସନ୍ ପାଇଥିବେ। ତ ଫ୍ରେଣ୍ଡସ୍, ଇଟା ଥିଲା ଆପଣମାନଙ୍କର ଲାଗି ନୂଆ କିଛି ଇନଫର୍ମେସନ୍, ଆପଣମାନେ ଯେନ୍ଟାକି ସମସ୍ତେ ପଚରୁଥିଲେ, କମେଣ୍ଟ ବକ୍ସରେ ରିପ୍ଲାଏ ଦେବାର୍ ଲାଗି ଖାସି ଭିଡ଼ିଓଟା ବନାଲି। ତ ଫ୍ରେଣ୍ଡସ୍, ଆଜି ଏତ୍କିରେ ମତେ ବିଦାୟ ଦଉନ୍।